ଜୁହାର, ଜୟ ମା ସମଲେଇ, ଜୟ ମା ପାଟନେଶ୍ୱରୀ। ଆଏଜ୍ ହଉଛେ ନୂଆଖାଇ ଗଣପରବ୍, ଲୋକ୍ ପରବ୍ ବା ରାଜା ପରବ୍। ଇ ପରବ୍ ଆମର୍ ପଶ୍ଚିମ ଓଡ଼ିଶା ବାହିନ ସମସ୍ତେ ମହା ଧୁମଧାମରେ ପାଲନ କରସନ୍। ମା ସମଲେଇ ଠାନେ ନୂଆ ଧାନ୍ ଭୋଗ୍ ଲାଗ୍ସି, ଆର୍ ଗାଁ ଗାଁ ନ ଥିବା ସମଲେଇ ମାର ରୂପ୍ ଗାଁ ଦେବୀ ମାନକେ, ନିଜର ଘରର ଇଷ୍ଟ ଦେବୀ ମାନକେ, ନିଜର ଘରର ଇଷ୍ଟ ଦେବାନୁ କୁଠିଶାଲ ମାନକେ ଭୋଗ୍ ଲଗାସନ୍, ଇ ନୂଆ ଧାନ୍କେ ପାଏନ୍ ଛଡ଼ା କରସନ୍। ଇତାର ସାଙ୍ଗେ ସାଙ୍ଗେ ଆଉର୍ ନୂଆ ଜିନିଷ୍ ମାନେ ବି ଖାଏସନ୍ ଏଇ ଦିନ, ଯେନ୍ତା କି ମାଖନ୍ ପତର୍, କଞ୍ଚେଇ ଶାଗ୍ ଆଉ କଞ୍ଚେଇ। ଇ ଦିନ ହେ ନୂଆ ଧାନ୍ ବାଗି ସମସ୍ତେ ଆଏଜ୍ ଠାନୁ ଖାଏବାର ଆରମ୍ଭ କରସନ୍। ଇତାର ଆଗରୁ ଇତାକେ ବ୍ୟବହାର ନାଇଁ କରିଥାନ୍। ଇତାର ଇତିହାସ ଯଦି ଆମେ ଦେଖମା, ଇ ନୂଆଖାଇ ତିହାରର ଇତିହାସ ଯଦି ଆମେ ଦେଖମା, ଇଟା ବୈଦିକ ଯୁଗନୁ ଆରମ୍ଭ ହେଇଥିଲା, ଯେତେବେଲେ କି ମୁନି ଋଷିମାନେ ଆଶ୍ରମ ପ୍ରତିଷ୍ଠା କରିଥିଲେ ଆର୍ ସେନୁ ସେମାନେ ଚାଷ୍ କରୁଥିଲେ। ଇ ଚାଷ୍‌କେ ସେମାନେ ଚାଷ୍ ହିସାବେ ନାଇଁ ନେଇକରି, ବୃତ୍ତି ହିସାବେ ନାଇଁ ନେଇକରି, ଇତାକେ ସେମାନେ ଯଜ୍ଞ ହିସାବେ ନଉଥିଲେ। ଆଉ ଇଟା ପାଞ୍ଚଟା ଯଜ୍ଞକେ ମିଶିକରି, ପାଞ୍ଚଟା ଯଜ୍ଞ କଲେ ଯାଇ ଇ ଚାଷ୍ ଯଜ୍ଞଟା ହଉଥିଲା। ସେଥିର୍ ପହେଲାଟା ହଉଛେ ସୀତା ଯଜ୍ଞ। ସୀତା ଯଜ୍ଞ ବେଲେ ଆମର୍ ମାଏଟ୍‌କେ ସେମାନେ ଚଷୁଥିଲେ ବା ଜୁତୁଥିଲେ ଡୁଲିକେ। ତାପରେ ଆସଲା ପ୍ରଭାପନ ଯଜ୍ଞ, ତାପରେ ପ୍ରମାଣନ ଯଜ୍ଞ। ଆର୍ ପ୍ରଭାପନ ଯଜ୍ଞ ବେଲେ ବିହାନ ବୁନବାରଟା, ମାନେ ବିହାନ ବୁନୁଥିଲେ। ଆରୁ ପ୍ରମାଣନ ଯଜ୍ଞ ବେଲେ ସେମାନେ ଯେତେବେଲେ ପହେଲା ଧାନ ହଉଥିଲା, ପହେଲା ଯେତେବେଲେ ଧାନ ଡୁଲି ନ ବାହାରୁଥିଲା, ସେଟାକେ ସେମାନେ ଦାଇ ଆନୁଥିଲେ, କାଟି ଆନୁଥିଲେ, ଆର୍ ନିଜର ଇଷ୍ଟ ଦେବୀକେ, ନିଜର ଇଷ୍ଟ ଦେବତାକେ ସେମାନେ ପହେଲା ଭୋଗ ଲଗଉଥିଲେ, ଭୋଗ ଦଉଥିଲେ, ତାପରେ ଯାଇ ସେ ଭୋଗକେ ସେମାନେ ଖାଉଥିଲେ। ଇତାର ପରେ ଆଉଥିଲା ଖଲାଲ ଯଜ୍ଞ। ଆଉ ଖଲାଲ ଯଜ୍ଞରେ ସେମାନେ ଧାନ କାଟୁଥିଲେ ଏବଂ 5 ନମ୍ବର ଯଜ୍ଞ ନୁ ସେମାନେ ଧାନକେ ସଞ୍ଚି କରି ରଖୁଥିଲେ, ନୁକ କରି ସାଇତି କରି ରଖୁଥିଲେ। ଏନ୍ତା ପାଞ୍ଚଟା ଯଜ୍ଞକେ ମିଶେଇକରି ସେମାନେ ଚାଷ ଯଜ୍ଞ ବୋଲି କହୁଥିଲେ। ସେଦିନୁ ଧାରାଟା ଲମ୍ବି ହେଇଛି। ଦୁଇ ଯଦି ଦେଖମା, ଇତିହାସକାର ମାନେ କହେସନ୍ ଯେ ପାଟନା ରାଜା, ସେତେବେଲେ ପାଟନା ରାଜ ଗୁଟେ ଜବରଦସ୍ତ ରାଜ୍ୟଟେ ଥିଲା, ବଡ଼ ଜବର ରାଜ୍ୟଟେ ଥିଲା। ଆର୍ ଇ ରାଜର ରାଜା ରମାଇ ଦେବ, ଇଟା ଦ୍ୱାଦଶ ଶତାବ୍ଦୀର କଥା ଏ। ରମାଇ ଦେବ ନିଜର ଚାଷୀମାନକୁ ତହକାବାର ଲାଗି, ନିଜର ଚାଷୀମାନକୁ ତହକାବାର ଲାଗି, ଉଷଦ ଉଷନା କରବାର ଲାଗି, ଆର୍ ଜହନୁ ଜହ ଫସଲ ଅମଲ କରବାର ଲାଗି ସେ ଇ ପରବଟା ଆରମ୍ଭ କରିଥିଲେ। ସେଦିନୁ ସେ ଧାରା ଚଲି ଆସିଛି ଆର୍ ଆମେ ସମସ୍ତେ ନୂଆଖାଇ ମାନୁଛୁ। ହେଲେ ଇ ନୂଆଖାଇ ଉଧେ ମୁଇଁ ଗୁଟେ କହେମି କବିତା, କବିତାର ନାଁ ହଉଛେ ତୋର୍ ଛାତି ନୁ ମୋର୍ ଘର୍। ତୋର୍ ଛାତି ନୁ ମୋର୍ ଘର୍ କବିତାକେ ଯଦି ଆମେ ଶୁନମା ବେଲେ ଜାନି ପାରମା ଯେ ରାଜା ନୂଆଖାଇ ଆସୁଛନ୍, ତାହାକୁ ସ୍ୱାଗତ କରବାର୍ ଲାଗି, ତାହାକୁ ପୃଥିବୀକେ ସ୍ୱାଗତ କରବାର୍ ଲାଗି ଧରତୀ ରାଣୀ ଇ ପ୍ରକୃତି କାଁ କାଣା କରିଛି। ଆମେ ଦେଖମା, ସେ କବିତା ଶୁନମା। କବିତାର ନାଁ ହଉଛେ ତୋର୍ ଛାତି ନୁ ମୋର୍ ଘର୍, ତୋର୍ ଛାତି ନୁ ମୋର୍ ଘର୍। ଆସୁନ୍ ଶୁନମା। ସରଲୋ ସରଲୋ ପବନ ବାହ୍ନି, ସରଲୋ ସରଲୋ ପବନ ବାହ୍ନି ଗାଁ ଖୁଏଲକେ ବଣ୍ଢେ, ସରଲୋ ସରଲୋ ପବନ ବାହ୍ନି ଗାଁ ଖୁଏଲକେ ବଣ୍ଢେ, ରାଜା ତିହାର ଆଏବେ ବୋଲି, ରାଜା ତିହାର ଆଏବେ ବୋଲି, ଖୁଏଲ ବର୍ଷା ସଡ୍ଡେ, ଖୁଏଲ ବର୍ଷା ସଡ୍ଡେ। ପହଁଟେଇ ଦେଇଛେ ପାହଁଟିଆ ଦି, ପହଁଟେଇ ଦେଇଛେ ପହଁଟିଆ ଦି, ବାଦଲ ସିଆନି ଗୁରି, ମେଘ ବଜେ ଦୁଲଦୁଲି ବାଜା, କିନ୍ଦ୍ରି ନାଚେ ସାରି, କିନ୍ଦ୍ରି ନାଚେ ସାରି। ହଲଦି ବର୍ଣ୍ଣି ଜହ୍ନି ସଜନୀ, ହଲଦି ବର୍ଣ୍ଣି ଜହ୍ନି ସଜନୀ, ଫୁଲମାଲ ଧରି ଟାକେ, ଆସ ଆସ ବୋଲି, ଆସ ଆସ ବୋଲି ପିଣ୍ଢାକେ ପାରି, ପଦମ ପତରି ଡାକେ। ଆସ ଆସ ବୋଲି ପିଣ୍ଢାଟେ ଧରି ପଦମ ପତରି ଡାକେ। ଇନୁ ରାଜା ତିହାର ଆଏବେ ବୋଲି ଗାଁ ଖୋଇଲକେ ଧୁକା ବାନ୍ଧି ବନ୍ଧେଇ ନେଇଛେ। ମେଘ ରାନୀନ ବର୍ଷା ହଉଛେ, ସତେ ଯେନ୍ତା ଗାଁ ଖୋଇଲକେ ସଡେଇ ନେଇଛନ୍, ଖତ୍ ଲିପି ନେଇଛନ୍, ସଡେଇ ନେଇଛନ୍। ପାହାନ୍ତିଆ ଦୀପ ଜଲୁଛେ, ମେଘସିଆନି ଜାଲିଛେ, ରାଜା ତିହାରକେ ସ୍ୱାଗତ କରବାର୍ ଲାଗି। ମେଘେ ଘଡ଼ଘଡ଼ି ବାଜା, ଦୁଲଦୁଲି ବାଜା ବାଜୁଛେ, ଶାରୀମାନେ, ବିଭିନ୍ନ ପକ୍ଷୀମାନେ, ଉନିଆ ଉନିଆ ପକ୍ଷୀମାନେ କିନ୍ଦ୍ରି କିନ୍ଦ୍ରି ନାଚୁଛନ୍। ଜହ୍ନି ଫୁଲ୍ ଫୁଟିଛେ, ଆଉ ସେଟା ମାଲା କରିକିରି ଜହ୍ନି ଗଛ ଧରିଛେ, ରାଜା ତିହାରକେ ଦେମି ବୋଲିକିରି। ଆଉ ପଦମ୍ ପତ୍ରୀ, ପଦମ୍ ପତରଟା ପିଣ୍ଢା ବାଗିର୍ ପକେଇକିରି ଡାକୁଛେ, ଆସ ଆସ ବସବ ବୋଲିକିରି। ମାଖନ ପତ୍ରର ଧୁକନା ଧରି ଧୁକେ ମୌସୁମୀ ରାନୀ, ମାଖନ ପତ୍ରର ଧୁକନା ଧରି ଧୁକେ ମୌସୁମୀ ରାନୀ, ମଗମଲି ସେ ମଗଦଲ ଫୁଲ, ମଗଦଲ ଫୁଲ ବୋଇଲେ ଆମର ଗଞ୍ଜା ଫୁଲ, ମଗମଲି ସେ ମଗଦଲ ଫୁଲ ଦେଖେ ହେଇ ଠାନି ମାନି, ସଲକ ବୁନିଛେ ପାଟ କରିଆ। ଏ ରାଜା ତିହାରକେ ଉପହାର ଦେବାର୍ ଲାଗି ଧୁତି କରିଆ ଶାଢ଼ୀ ରଖିଛେ ପ୍ରକୃତି। ସଲକ ବୁନିଛେ ପାଟ କରିଆ। ସଲକ ବେଲେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଯେମାନେ ନୂଆ କରି ଦେଖୁଛନ୍, ସେମାନେ ସବସ୍କ୍ରାଇବ୍ କରବାକେ, ଲାଇକ୍ ଆଉ ସେୟାର କରବାର୍‌କେ ନାଇଁ ଭୁଲବେ। ସଲକ ବୁନିଛେ ପାଟ କରିଆ, ମେଘତ ଧରିଛେ ଧୁତି। ସଲକ ବୁନିଛେ ପାଟ କରିଆ, ମେଘତ ରଖିଛେ ଧୁତି। ଗୀତ୍ ଗୁଆକେ ନଲିଆ ସୁନ୍ଦରୀ ଲହରି ଯାଏ ତୁର୍ତି, ଲହରି ଯାଏ ତୁର୍ତି। ପେଟକା ପେସରି ମିଟକା ପତଙ୍ଗ, ପେଟକା ପେସରି ମିଟକା ପତଙ୍ଗ ଖବର କହିଛେ ହାଟେ, ସଖାଲ ପୁଆକେ ରାଜା ତିହାର ଆଏବେ ଠାଟେ ବାଟେ। ରାତି ଇଟା ଝୁଲଝୁଲିଆ ପୋକ୍ କହିଛେ, ସମକୁ କହିଛେ ଯେ କାଲକେ ନୂଆଖାଇ ଆଏ। ପେଟକା ପେସରି ମିଟକା ପତଙ୍ଗ ଖବର କହିଛେ ହାଟେ, ସକାଲ ପୁଆକେ ରାଜା ତିହାର ଆଏବେ ଠାଟେ ବାଟେ। କଙ୍କରି କକ୍, କଙ୍କରି କକ୍, କଙ୍କରି କକ୍, କଙ୍କରି କକ୍, ଶଙ୍ଖ ଫୁକଲା ଗଞ୍ଜା, ପାହାନ୍ତି ରାନୀ ରାତ ରାନୀ ଫୁଲ, ପାହାନ୍ତି ରାନୀ ରାତ ରାନୀ ଫୁଲ ଚଗଲା ପୁଞ୍ଜା ପୁଞ୍ଜା। ଗୋଡ଼ ଧୋଇ ଦେଲା ଓ ସୁନ୍ଦରୀ, ଗୋଡ଼ ଧୋଇ ଦେଲା ଓ ସୁନ୍ଦରୀ, ସୁରଜ ସେନ୍ଦୁର ମାଥେ, ଗୋଡ଼ ଧୋଇ ଦେଲା ଓ ସୁନ୍ଦରୀ, ସୁରଜ ସେନ୍ଦୁର ମାଥେ, ଘଣ୍ଟ ବଜାଲା ଠକଠକି ଚରେଇ, କାପ କାପି ଜୁହାରେ ହାତେ, କାପ କାପି ଜୁହାରେ ହାତେ। ଦଲ ବଲ ଧରି ରାଜା ଚାଲିଗଲେ। ରାଜା ନୂଆଖାଇ ସମଲେଇ ମାକେ ଦର୍ଶନ କରବାର୍ ଲାଗି, ତାର ପୂଜା କରବାର୍ ଲାଗି ସମ୍ବଲପୁରକେ ଯାଉଛନ୍ ବରଗଡ଼ ଆଡ଼ୁ। ଦଲ ବଲ ଧରି ରାଜା ଚାଲିଗଲେ, ଲକ୍ଷ୍ମୀ ଦେଖିଲେ ବାଟେ। ଲକ୍ଷ୍ମୀ ଦେଖିଲେ ମାନେ ମହାନଦୀ ଡେଗି ଗଲେ ଆମର ଅଛେ ଲକ୍ଷ୍ମୀ ଡୁଙ୍ଗରି। ଦଲ ବଲ ଧରି ରାଜା ଚାଲିଗଲେ, ଲକ୍ଷ୍ମୀ ଦେଖିଲେ ବାଟେ, ଠାଟେ ବାଟେ ଯାଇ ରାଜା ଠିଆ ହେଲେ ଚିତ୍ରୋତ୍ପଲା ନଦୀ ଘାଟେ। ନଏତ୍ ଟପ୍ ଟପ୍ ଉଛଲା ପାନି, ନଏତ୍ ଟପ୍ ଟପ୍ ଉଛଲା ପାନି, ଡୁବକି ମାରଲେ ରାଜା। ନଏତ୍ ଟପ୍ ଟପ୍ ଉଛଲା ପାନି, ଡୁବକି ମାରଲେ ରାଜା। ଦେଖିଲେ ବେଲେ ସେଠାନୁ ଦିଶଲା ମା ସମଲେଇର ଧ୍ୱଜା, ମା ସମଲେଇର ଧ୍ୱଜା। ଅମରି ଗଲେ ସମଲେଇ ପାଶେ, ଅମରି ଗଲେ ସମଲେଇ ପାଶେ, ମୁଡ଼ିଆ ମାରଲେ ତୁର୍ତି। ଆରେ ଅମରି ଗଲେ ସମଲେଇ ପାଶେ, ମୁଡ଼ିଆ ମାରଲେ ତୁର୍ତି। ବେଲ ଦୀପ ଜାଲି ପୁଆଗି ଭୋଗ, ଦେଇଥିଲେ ଟା ଧରତି, ଦେଇଥିଲେ ଟା ଧରତି। ପୁଆଗି ଧାନ ଭୋଗ ଲଗାଲେ ସେନୁ। ଉତ୍ତର ପଶ୍ଚିମ ଦିଗକେ ରାଜା, ଉତ୍ତର ପଶ୍ଚିମ ଦିଗକେ ରାଜା ଏକ ମୁହାଁ ମୁହୁଡ଼େଇ, ପୁହୁଞ୍ଚି ଗଲେ ଇଆଡ଼େ କେନକେ, ପୁହୁଞ୍ଚି ଗଲେ ଇଆଡ଼କେ କେନକେ, ଦେଖିଛ କେଁ ହୋ ଭାଇ, ଦେଖିଛ କେଁ ହୋ ଭାଇ। ଅଣାଲି ଡଣାଲି ହୋଇ ଖୋଜୁଅଛେଁ, ଅଣାଲି ଡଣାଲି ହୋଇ ଖୋଜୁଅଛେଁ, ଥିଲେ କାଏଁ ଇନୁ ଆସି, ବଛା ଗୁଛା ପରଜା ପୁଗଲି ଦେଲ କେଁ, ବଛା ଗୁଛା ପରଜା ପୁଗଲି ଦେଲ କେଁ, ପୂଜା କରିଛନ୍ ତ କଲାସି। ଇନକେ ଆଏବାର୍ ପ୍ରମାଣ ଅଛେ, କଲାସି ଦେବୀକେ ପୂଜା କରିଛନ୍, ରାଜା ନୂଆଖାଇ ଆସିଛନ୍, ଆର୍ ତୁମେ ତାକର ବଛା ଗୁଛା ପୁଅ ପରଜା ତାହାକୁ ଲୁକେଇ ନେଇଛ କେଁ? ନୁରି ଖୁଜି ମୁଇଁ ହେଲି ଅଥା ବିଥା, ଆରେ ନୁରି ଖୁଜି ମୁଇଁ ହେଲି ଅଥା ବିଥା, ଗୁର୍ଦୁ ଲାଗଲା ଡର୍। ଇହାଦେ ଇହାଦେ ରାଜା କହୁଛନ୍, ଇହାଦେ ଇହାଦେ ରାଜା କହୁଛନ୍, ତୋର୍ ଛାତି ନ କରିଛେଁ ଘର୍, ତୋର୍ ଛାତି ନ କରିଛେଁ ଘର୍, ତୋର୍ ଛାତି ନ କରିଛେଁ ଘର୍, ତୋର୍ ଛାତି ନ କରିଛେଁ ଘର୍।